ପୁରାତନ ଯୁଗରୁ ଚଲି ଆସୁଛେ ନାଗବାଚା ପୂଜା। ଇ ନାଗବାଚାର ଦିନେ 33 କୋଟି ଦେବା ଦେବୀଙ୍କୁ ପୂଜା କରାଯାଏସି। ମାନ୍ୟତା ଅଛେ, ଯେନ୍ ଲୋକ୍ ମନ ଭକ୍ତିରେ ସେମାନେ ପୂଜା କରିଥିସନ୍ ଆଉ ଉପାସ କରିକିରି ଜାଗା ନିକେ ଆଇଥିସନ୍, ସେମାନଙ୍କର ଭିତରେ ଯେନ୍ ଦେବା ଦେବୀକେ ସେମାନେ ମାନିଥିସନ୍, ସେ ଭଗବାନ ତାଙ୍କର ଭିତରେ ପ୍ରବେଶ କରିକିରି ସେମାନେ ଗାଁ ଭିତରେ ଖେଲ୍ ଦେଖେଇଥିସନ୍। ତ ଆସୁନ୍ ବୁଝି ଜାନମା ନାଗବାଚା ବାବଦରେ କାଣା କହୁଛନ୍ ଗାଁର ଲୋକେ ଆଉ କାଣା କହୁଛନ୍ ନାଗବାଚାର ଗୁରୁ। ଆସୁନ୍ ଜାନମା ଇ ଭିଡିଓ ନେ। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। ओम भर भर भरनी भात कुआर लगे भाई भर के तुरिया भर के उरिया बिरकु ससुर लगे बाड़ी ओइ टुकला कन्या डरे गड़ी मुंडी गिरी भीख मांगे सासु बने सोया बरुआ रघुनाथ के भेटुआ। ଇଟା ଆମର୍ ଗୁରୁମାନେ, ଇଟା ଆମର୍ ଭର୍ନି ମୂଲ୍। ସ୍କୁଲକେ ଗଲେ ଯେନ୍ତା ଅ ଆ ପଢ଼ାସନ୍, ହେନ୍ତା ଆମର୍ ଇଟା ପ୍ରଥମ ଭଗବାନ ମାନକେ ଜଣାନ୍। ଜଣାନ୍ କଲା ବାଦ୍ ହେତ୍କି ଫିନ୍ ଘାଏ ଆମେ ଆଉ ମନ୍ତ୍ର ସେବନ କରସୁଁ, ଗୁରୁମାନେ ଦେଇଥିଲେ, ପୂର୍ବ କାଲରୁ ଶିଖିଛୁଁ। ତା ବଲେ ମୁଇଁ ଫିନ୍ ଏଖେନକା ଗୁରୁ ବନିକରି ଅନେକ ପିଲାମାନକେ ଶିଖଉଛେଁ। ଯେନ୍ ଆପଣ ମନ୍ତ୍ରଟା କହେଲେ, ସେ ମନ୍ତ୍ର ବିଷୟରେ ଆମକେ ଟିକେ ବୁଝେଇ ପାରବେ କି କାଣା କହେଲେ ଆପଣ? ଆଉ କେନ୍ ଭାଷାରେ କହେଲେ? ସେଟା ମୁଇଁ କହେଲି, ହେ ଭଗବାନ, ତୁମର ମୁଁ ସବୁବେଲେ ପୂଜା କରବି, କାହାକେ ଅସତ୍ ନି କହେ। ସାପ୍ ଚାବିଥିଲେ କାହାରନୁ ଦୁଇ ପଇସା ମାଗିକରି କାହାକେ ନି ନିଏ। ଆମର୍ ଧର୍ମ ବିଦ୍ୱା ଧର୍ମେ ରହେଲା ବୋଲି କହୁଛନ୍। କେନ୍ ଭାଷାରେ କହେଲେ ଆଜ୍ଞା? ହଁ। उरके उतरा परमेशुतु पार्वती एई निसिन्याव टिलु तुपक्का अंडे वाला। तुर्पुदा चिनंग परमटी उतरंग नारुड़ू नार प्याला माथे अंडर को लार ब्यारा। चुपड़ू मियारा का नारखु नारखु नार ब्यारा। तपड़ू प्याला का नमार के नागु बाऊँ के त्रियाई फो। ଇଟା କେନ୍ ଭାଷାର ଆଏ? ଏଟା ତେଲୁଗୁ। ତ ମୋର୍ ଗୁରୁ ହଉଛନ୍ କୃଷ୍ଣଚନ୍ଦ୍ର ପାଢ଼ୀ, ବାହ୍ମଣ ଲୋକ। ତାକର୍ନୁ ମୁଇଁ ଗୋଡ଼ ହାତ ରଗଡ଼ି କରି ବହୁତ ଏକ ବରଷ ତକ୍ ମୁଇଁ, ଆମେ ବେଲବୁଡ଼ୁ ପିଲାମାନକେ ୱାର୍ଡ଼ିଂ ଦେସୁଁ, ଡାକିକରି ଆମର୍ ଗୁଡ଼ିନେ ପଢ଼ାସୁଁ, ଆଉ ନିର୍ଜଲା ରହେବେ, ଆଉ ଯିଏ ଯେନ୍ ପ୍ରକାର ଭଗବାନକେ ଡାକବେ, ସେ ଭଗବାନ ଆସିକରି ତାକର୍ ଶରୀରେ ଖେଲା କରସନ୍। ଇଟା ତ ମୋର୍ ସାୟଦ୍ 6 ନମ୍ବର କେତେ ବରଷ ଏ, 2015ରୁ ମୁଇଁ ଏ ସଂସ୍ଥାରେ ଆସିଛେ। ମୋର୍ ଏଜୁକେସନ୍ ସରିଲା ପରେ। ବରୁଆ ଆମେ ଭଗବାନକେ ଯେ ନିଜର୍ ଦିହେଁ ଖେଲିଯିବାର୍ ଲାଗି ଡାକସୁଁ। ଡାକଲା ପରେ ଭଗବାନ ଜାଣା ଯେନ୍ତା ଚାହେସନ୍ ସେ ହିସାବେ ମାନେ ଆମର୍ ଦିହେଁ ଖେଲିକରି ଯାଏସନ୍ ତାମାନେ। ମାନେ କିଛି ଜାନି ହୁଏ ନା, କିଛି ହୁଏନି। ଜଷ୍ଟ ଗୁଟେ ଅନୁଭବ ଥିସି ମାନେ କି ଇଏ ସେ, ମାନେ ଜଷ୍ଟ ଚିହ୍ନି ହେସି ଇଏ ସେ, ଆଉ କିଛି ଜନା ନି ପଡ଼େ। ମାନେ ଏଖେନ୍ କେନ୍ତା ଅନୁଭବ ହଉଛେ, ଯେହେତୁ କି ଏଖେନ୍ ଆପଣ ଠିକ୍ ଅଛନ୍? ଏଖେନ୍ କାଣା କି ଆମେ ସକାଲୁ ଉପାସ ରହେସୁଁ, ନା ଖାନା ପିନା କିଛି ହୁଏନି, ଖାଲି ପାନି ଟିକେ ଟିକେ ଯେନ୍ଟା ପିଇସୁଁ। ତ ଏତ୍କି ନଚାର୍ ହେଲା ପରେ ଦିହେଁ ଭଗବାନ ଖେଲି ଗଲା ପରେ ମାନେ ବଡି ବହୁତ ୱିକ୍ ଲାଗ୍ସି। ଫେର୍ ସେ ତାର୍ପରେ ରାତି ଫେର୍ ଆମର୍ ସିଂହାର ପୂଜା ହେସି, ସେଥିର୍ ଆମେ ତାପରେ ଫେର୍ ସେଥିର୍ ଆମର୍ ଦିହେଁ ଫେର୍ ଡାକସୁଁ, ଫେର୍ ଖେଲିକି। ପୂଜା ଆରମ୍ଭ ତ 65 ବରଷ ହେଲାନ ହଉଛେ। ତାର୍ ବାଦେ ଏନ୍ତା ଆଉଛନ୍, ଯେନ୍ଟା ମରିଗଲାଟା ଆନଲେ, ଜୀବନ ପଲେଇ ଗଲାନ, ସେଟା କାଁ କରବ? ୱାପସ୍ ନଉଛନ୍ ଲାସ୍। ଆଉ ନେଲେ ବହୁତ କିଛି ଭଲ୍ କରୁଛନ୍ ଆମର୍ ପିଲାମାନେ ଯେନ୍ ଅଛନ୍। ଆମେ ଗୁଟେ ପରାରୁ ଦୁହେ ଖଲିଆଖାନି, ଆଉ ଇଟା ଆମର୍ ଗୁରୁ ଭାଇ, ଆମର୍ ବି ଜନମ ଜାଗା ଇଟା। ଇ ଜାଗାଥି ଆମର୍ ବାପ୍ ପୁରଖା ଥିଲେ, ଇନେ ଘର୍ ଦୁଆର୍ ଆମର୍ ଥିଲା। ଆମେ ଅଲଗା ନାଇଁ ଅଛୁଁ, ଏନ୍ତା ହିଁ ଚଲୁଛେ ମା। ନାଗ ବାଜାର ଦିନେ ଆପଣ ଆପଣଙ୍କର ଗାଁରେ ହିଁ ଥିସନ୍? ହଁ, ଆମର୍ ଗାଁରେ ବି ଥିଲା। ସେନୁ ଗାଁରେ ଟିକେ ଏଥିର୍ ଦେଖ ପରମିଶନ ନିନ। କାଣା କହେବେ ଆଜ୍ଞା, ନାଗ ବାଜାର ପୂଜା ଯଦି ଆମେ କହେମା, ଆପଣଙ୍କର ବାପା? ଆଉ ଆମର ବାପା ଶିଖେଇଥିଲେ ଏମିତି। ହଁ। ସେ ମୋ ବାପା ଚାଲିଗଲେ, ସେ ଚାଲିଗଲେ ବେଲେ ଏଛେନ୍ ମତେ ମାନି ଗୁରିନ୍ତ୍ରୀ ଇ ପୂଜାଟା ମୁଇଁ କରୁଛେଁ। ବେଲେ ପୂଜାଟା ଆପଣ କେନ୍ତା କରିଥିସନ୍? କେନ୍ତା କରମୁ, ଏଇ 33 କୋଟି ଦେବତାକେ ମାନି ଗୁନିକରି ଚଲବାର୍କେ ପଡୁଛେ। ଆଉ ସାପ୍ ଚାବିଥିଲେ କାଟି ଦେସୁଁ ଟିକେ ହାତେ କି ଗୁଡ଼େ, ଆଉ ସେଟାକେ ଚୁଇସୁଁ, ମୁହେଁ ଚୁଇକରି ତାହାକେ ବିଷକେ ଅଲଗାମୁ। ତ ଇ ଗାଁରେ ଯଦି ଆମେ ଦେଖମା ତ, ବିଷ ବହରାବାର ମାନେ ଆପଣଙ୍କର ନାଗବାଚାର ସଂସ୍ଥାରୁ ପିଲାମାନେ ଅଛନ୍, ଯେନ୍ମାନେ କି କାମ କରି ଆସୁଛନ୍। ତ ଆପଣଙ୍କୁ କାଣା, ଆପଣ ଯେତେ ବି ଲୋକକୁ ଆପଣ ବିଷ ବହରେଇଛନ୍, ସେମାନେ ସବୁ ଠିକ୍ ହେଇପାରିଛନ୍? ହଁ, କେତେ ଠିକ୍ ହଉଛନ୍, କେତେ ଡକ୍ଟରନୁ ପଲେଇ ଆବାରଟା ଫେର୍ ଭଲ୍ ହଉଛି ନା। କାଣା କହବାର୍ ଲାଗି ଚାହେବେ ଆଜ୍ଞା, ଆଜକା ଗନଘୋରାରେ ନାଗବାଚାର ପୂଜା ହଉଛେ। ଇ ଗାଁରେ ଦେଖବାର୍ ଲାଗି ମିଲୁଛେ, ଯେନ୍ ଲୋକମାନକେ ଭରୁଆ ଆସିଛେ, ସେମାନେ ଇନେ ଖେଲୁଛନ୍। କାଣା କହେବେ ଇ ବାବଦରେ? ଆଜ୍ଞା, ଇ ପୂଜାଟା ହଉଛେ, ଦୀର୍ଘ ଆବାହନ କାଲରୁ ହଉଛେ। ଆମର ଦେଖତେ ଦୀର୍ଘ 40 ବର୍ଷ ହେଲାନ ଆମେ ଦେଖୁଛୁ। ଇଟା ଆମର ଆରମ୍ଭ କରିଥିଲେ, ଆମର ଗଣ୍ଡଘୋରା ଗାଁଟା ହଉଛେ ପାଞ୍ଚଟା ଗାଁ, ଗଣ୍ଡଘୋରା, ନୂଆଡି, ଖଲିଆକାନି, ଏନ୍ତିକରି ପାଞ୍ଚଟା ଗାଁ ଅଛେ। ଆମର ଖଲିଆକାନିର ବିକ୍ରମ ସାହ ବୋଲିକି ଜଣେ ବୁଢ଼ା ଥିଲେ, ସ୍ୱର୍ଗତ, ସେ ମରିଗଲେନ। ତାଙ୍କର ମାଧ୍ୟମରେ, ତାଙ୍କର ଉଦ୍ୟୋଗରେ, ସେ ଗୁରୁ ଥିଲେ, ସେ ସବୁ ଶିଖେଇଛନ୍। ଆଉ ଏଥିର ଉଦ୍ଦେଶ୍ୟ ହେଲା ଆମର ଗାଁ ଲୁକେ କରବାର୍ ଯେ ନାଗବାଚା ପୂଜା ପ୍ରତିବର୍ଷ ହେସି ଆମର୍ ପୂର୍ଣ୍ଣିମା ଦିନେ। ପୂଜା ସରଲେ ଶୀତ୍ ଖାଏସନ୍, ଔଷଧ ଖାଏସନ୍, ଆଉ ଯେତେ ଲୋକମାନଙ୍କୁ ସାପ୍ ଚାପସି, ସାପ୍ ଚୋବାମାନଙ୍କୁ ଆରୋଗ୍ୟ କରବାର୍ ଲାଗି ମୁଖ୍ୟ ଉଦ୍ଦେଶ୍ୟ ହଉଛେ ଇ ପୂଜାର ଆଭିମୁଖ୍ୟ। ଆପଣମାନେ ଦେଖିଲେ ଝାରସୁଗୁଡ଼ା ଜିଲ୍ଲା ବ୍ରଜରାଜନଗର ଗନଘୋରା ଗାଁରେ ଆଜକା ନାଗବାଚା ପୂଜା ସରଲା। ସେମାନେ ନାଗବାଚାର ପୂଜାକେ ବଞ୍ଚାବାର ଲାଗି ତାଙ୍କର ଗାଁରେ ନାଗବାଚା ପୂଜା ପ୍ରତିବର୍ଷ କରି ଆସୁଛନ୍। ଆଉ ଛୁଆମାନକେ ବି ନାଗବାଚା ପୂଜା ଶିଖଉଛନ୍। ଆଉ ତାଙ୍କର ଗୁଟେ କଥା କହେବାର ଏ ଯେ ସମସ୍ତେ ନାଗବାଚା ପୂଜାକେ ଜାନୁନ୍, ଆଉ ଇ ପୂଜାଟା ସବୁ ବରଷ ଏନ୍ତେ ଚାଲି ଆସୁ କହିକିରି, ପିଢ଼ି ଦର ପିଢ଼ି ଇ ପୂଜାକେ ଜାନୁନ୍ କହିକିରି ଇ ଗାଁ ଲୋକେ କହେଲେ। ତ ଆଜିର ଭିଡ଼ିଓ ନେ ଏତ୍କି ଥିଲା। ଆପଣମାନକୁ ଆମର ଭିଡ଼ିଓ କେନ୍ତା ଲାଗଲା, ଆପଣମାନେ ନିଶ୍ଚୟ କମେଣ୍ଟ କରିକି ଜଣାବେ। ଫେସବୁକରେ ଦେଖୁଥିଲେ ଲାଇକ୍ କରିଦେବେ, ସେୟାର କରିଦେବେ, ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ ନିଶ୍ଚୟ କରିଦେବେ। ଏନ୍ତା ସବୁ ଭଲ ଭଲ ଭିଡ଼ିଓ ଆପଣମାନଙ୍କର ପହଞ୍ଚୁଥିବା ଯଦି ଆପଣମାନେ ଦେଖୁଥିବେ ପହରା। ମୁଇଁ ଶିବାନୀ ଦେ, ଜୁହାର।